ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ମୋର ନମସ୍କାର, ସାନମାନଙ୍କୁ ମୋର ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରେଲ ଫ୍ୟାମିଲି ବ୍ଲଗରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ହେଇଗଲାନ ମଙ୍ଗଳବାର, ମାଙ୍କର ବାର। ଏଇଟା ମୁଇଁ ତଲକେ ଉଠଲିନ ପୂଜା କରବାର୍ ଲାଗି, ଆଉ ପୂଜା ରେଡି କରା ହଉଛେ। ଯେନ୍ତା କି ଜାଣିଛନ୍, ଆଜି ମଙ୍ଗଳବାର, ସ୍ୱାତି ଏତେ ରେଡି କରୁଛେ, ମୁଇଁ ବହି ପଢ଼ବି। ମୁଇଁ ବ୍ୟାକ୍ କ୍ୟାମେରାରୁ ଦେଖଉଛେ, ମାଙ୍କୁ ବସା ହେଲାନ। ଆଉ ଫୁଲ୍ ଏତ୍କି ନ ଆଣିଛେ ନା? ହଁ, ଠିକ୍ ଅଛେ, ଦେଖଉଛେ ମୁଇଁ ଆପଣଙ୍କୁ। ଏଟା ମାଙ୍କୁ ଏନ୍ତା ବସାସୁଁ, ସବୁ ମଙ୍ଗଳବାରକେ ଆମେ ଏନ୍ତା କଲସ ବସାସୁଁ ଆଉ ପୂଜା କରସୁଁ। ଫୁଲ୍ ଫୁଲା ଅଣା ହେଲାନ, ଫୁଲ୍ ଫୁଲା ଅଣା ହେଲାନ। ଏଟା ଫୁଲ୍ ମାନେ କାଢ଼ବି ଯାଉଛେଁ। ଆଉ ମଙ୍ଗଳବାର ଦିନ ଟିକେ ବହି ବି ପଢ଼ସୁଁ। ଆଜି ଉତରିଛେ ମାନେ ସବୁ ମଙ୍ଗଳବାର ଏନ୍ତା ହିଁ ଉତରିସି। ଦେଖଲେ ଲାଇନ୍ ପଲେଇଛେ, ହେଥିର୍ ଲାଗି ଅନ୍ଧାର ଅନ୍ଧାର ଲାଗୁଛେ ଆପଣଙ୍କୁ। ମୁଇଁ ଜୁମ୍ କରିକି ଦେଖେଇ ଦଉଛେଁ ଏନ୍ତା କରି। ଆଉ ଇଟା ବହି ପଢ଼ମା, ମଙ୍ଗଳା ସ୍ତୁତି ରେଡି କରା ହଉଛେ, ଦୀପ ଧୂପା ଜାଲୁ, ଆଉ ମୁଇଁ ପଢ଼ି ବସବି। ଲାଟ ବାଜବା ଦେଖ ଫୁଲକେ। ଆଉ ଅନ୍ଧାର ଦିଶୁଛେ, ଲାଇନ୍ ନାଇନ, ଲାଇନ୍ ପଲେଇଛେ, ହେଥିର୍ ଲାଗି ବୋଲି। ମୁଇଁ ବହି ବୁହା ପଢ଼ସି, ପଢ଼ି ପୁଢ଼ା ସାରସି, ଫେର୍ ମୁଇଁ ଆପଣଙ୍କ ସାଙ୍ଗେ କଥା ହେବି। ଠିକ୍ ଅଛେ, ରଖୁଛେଁ। ପୂଜାଟା ସାରିକିନା ଫେର୍ ମୁଇଁ ଷ୍ଟାର୍ଟ ଟିକେ କରିଦେସି ବେଲି ବ୍ଲଗ୍। ସୋ ପ୍ଲିଜ୍, ଆଜି ସକାଲୁ ସକାଲୁ, ଆଜି ଜଲ୍ଦି ଗାଧେଇଦେଲି ଟିକେ, ନହେଲେ ଟିକେ ଡେରିକେ ଗାଧେସି ମୁଇଁ। ଜଲ୍ଦି ଗାଧେଇଦେଲି, ଗାଧେଇଦେଲି ବୋଲେ ପୂଜା ଟିକେ ସାରସି ଆଉ ଫେର୍ ମୁଇଁ ଆପଣଙ୍କ ସାଙ୍ଗେ କଥା ହଉଛେଁ। ଏଟା ମୁଇଁ ବହି ପଢ଼ି ବସିଥିଲି ନ, ଭିଡ଼ିଓ ମାନେ ଦିନେ ଫେର୍ ଲେଟ୍କେ ଯାଉଛେ, ରହିଯାଇଥିଲା। ମଝି ମଝିରେ ଅଲଗା ଭିଡ଼ିଓ ଗୁଟେ ଦୁଇଟା ଦେଇଦେଲେ ଏନ୍ତା ହେସି। ଆଉ ଭିଡ଼ିଓ ବନେଇ ବି ନାଇଁ ପାରବାର୍ କେନ୍ ଦିନ କେନ୍ତା ହେନ୍ତା ଅସୁବିଧା ହେଇଗଲେ। ଆଉ ଏଟା ପୂଜା କରା ହଉଛେ ଦେଖୁନ୍। ଆଉ ଯେନ୍ତା କି ମୁଇଁ କହିଛେଁ, ସବୁ ମଙ୍ଗଳବାର ଆମର୍ କଲସ୍ ବସା ହେସି ହେନ୍ତା। ଆଉ ଭଏସ୍ ଦେଲା ବେଲେ କେଡ଼େ ବଡ଼ ନିଶ୍ୱାସ ନଉଛେଁ ମୁଇଁ, ଦେଖୁନ୍ ଆପଣମାନେ। ଫ୍ରେଣ୍ଡ, ପୂଜା ସରଲାନ, ମୁଇଁ ଯାଉଛେଁ ଉପର୍, କେତେ କାମ୍ ଅଛେ ଫେର୍ ଉପରେ, ଆଉ ଉପର୍ ଚଢୁଛେଁ, ଫେର୍ ମୁଇଁ ଆପଣଙ୍କ ସାଙ୍ଗେ କଥା ହେବି। ଆଉ ଚଲ ଉପର୍ ଯିମା। ପୂଜା ସାରିକିନା ଏଇଟା ମୁଇଁ ଉପର୍ ପଲେଇ ଆଇଲି। ଆଉ ଛୋଟୁ ବାବୁ ଆମର୍ କ୍ୟାମେରା ଧରିଥିଲେ, ଆଉ ଏଇଟା ସୁଟିଂ କରିଦଉଛନ୍ ମୋର୍। ଆଉ ଆଇଲି, ମତେ ବି ପୁରା କେନ୍ତା କରି ପୁରା ବହୁତ ଜଲ୍ଦି ପତଲା ହେଇଯାଇତି, ହେନ୍ତା ଲାଗ୍ସି। କାଏଁ କାଁ କର୍ମା, ବହୁତ ଟାଇମ୍ ଲାଗ୍ସି। ଠିକ୍ ଅଛେ, ଚାଲୁନ୍, ରନ୍ଧା ଘରକେ ଏଇଟା ମୁଇଁ ପହଞ୍ଚି ଗଲିନ, ରେସିପି ଆପଣମାନଙ୍କୁ ସେୟାର କରୁଛେଁ। ଆଗ ପ୍ରେସରରେ ଦେଖୁନ୍, ଲୁଣ, ହଲ୍ଦି ସବୁ ଦେଇଦେମା। ଆଉ ଦାଲି ବସା ହଉଛେ, ପାଲଙ୍ଗ ବାଲା ଦାଲି କର୍ମା। ଆଉ ଏ ରାହାଡ଼ି ଦାଲି ଏ, ରାହାଡ଼ି ଦାଲି ଥି କରାହେଇଛେ ଏଇଟା। ଆଉ ଏଇଟା ସ୍ୱାତି କେନ ରେସିପିରେ ଦେଖିଥିଲା, କରବି ବେଲା ବେଲେ, ହଁ, ଠିକ୍ ଅଛେ, କରି ପକା ବେଲି। ଆଉ ସୁଟ୍ କରିଦଉଛେ ନାନୀ ବେଲା ବେଲେ, ହଁ, ଠିକ୍ ଅଛେ, କର ବେଲି। ଏଟା କେନ୍ଥିର ଗୋଟେ ଦେଖିଥିଲା ବୋଲେ, ଏନ୍ତା ତ ବୋଧେ ଆମେ ସୋର୍ ଦେଇଛୁଁ ଶାଗ୍ ବୋଲେ, ଏନ୍ତା ପୁରା ପ୍ରପରଲି, ପୁରା ଭଲ୍ସେ ଏନ୍ତା କରି କରା ନାଇଁ ହେଇଥି। ଆଉ ଏଇଟା ଦେଖୁନ୍, ସିଟି ଖୋଲି ଦଉଛେ, ଦାଲି ହେଇଗଲାନ। ଆଉ ଦାଲି ହେଲା ପରେ କେନ୍ତା କାଣା ପ୍ରୋସେସ୍ କରୁଛେ ମୁଇଁ ବି ନି ଜାନି, ମୁଇଁ ବି ଦେଖି ଦେଖିକିନା ଭଏସ୍ ଦଉଛେଁ ଏଇଟା। ଆଉ ଯେନ୍ଟା ଜାନିଥିସି କହିଦେସି ଫୋଡ଼ ଫାଡ଼, ଆଉ ଯେନ୍ଟା ନି ଜାନିଥାଏ ହେନ୍ତା ଦେଖିକରି କହେବାର୍ ଲାଗି ପଡ଼୍ସି। ଆଉ ସେ ରାନ୍ଧଲା ଏଇଟା। ଆଉ ହେନ୍ତା ହିଁ ତ ଆଘ ମୁଇଁ ଦାଲିଥି କାଣା କେ ମେଥି ଶାଗ ପୋଡ଼ୁଥିଲି, ପାଲଙ୍ଗ ଶାଗ ପ୍ରାୟ ମୁଇଁ ନାଇଁ ଦଉଥି। ଆଉ ମେଥି ଶାଗଟା ପ୍ରାୟ ପୋଡ଼୍ଛେଁ ଦାଲିଥି, ମା କହନ୍ ଯେ। ଦେଖୁନ୍, ପୁରା ଶାଗକେ ଦେଇଦେଲା, କଞ୍ଚାଟା ଦେଇଦେଲା ଦାଲିଥି, ଆଉ ତାକେ ପରଝିବା ଖାଲି। ହେ ଗରମ୍ ଥି ଏକା ସିଝିଯିବା। ଶାଗଟା କେତେ ଟାଇମ୍ ଲାଗ୍ସି ସିଝବାର୍ ଲାଗି, ବେଶୀ ଟାଇମ୍ ନାଇଁ ଲାଗେ। ଆଉ କଢ଼େଇରେ ତେଲ ଦେଇଦେଲାନ, ହିଚକି ଆଉଛେ ଭଏସ୍ ଦେଲା ବେଲେ। ଆଉ ତାର୍ପରେ ଏଇଟା ଦେଖୁଛନ୍, ମୁଇଁ ଭଏସ୍ ଦଉଛେଁ, ମା ପୁଅ ଦୁଇ ଜଣ ମତେ ଡିଷ୍ଟର୍ବ କରୁଛନ୍। ଆଉ ସେ ଖାଇ ବସିଛେ ଏଇଟା। ଆଉ ଟିକେ ଭଏସ୍ ଦେବା ଲେଟ୍ ହେଇଗଲାନ। ଆଉ ସୋର୍ଷ, ଶୁଖା ମିର୍ଚା ହେଥିରେ ଦେଇଦେମା ତେଲଥି। ଆଉ ଫୁଟଣ ଦିଆ ହେଇଛେ ଦେଖୁନ୍, ସୋର୍ଷ ଜିରା। ଆଉ ଅଲଗା କିଛି ଫୁଟଣ ନାଇଁ ଦେଇନ। ତାର୍ପରେ ଏଇଟା ଟିକେ ଭାଜିଦେମା, ଫୁଟିଯିବା ଭଲସେ। ଫୁଟଣକେ ମୁଇଁ ଯେନ୍ତା କହିଲି ନ, ଏଥର ହେନ୍ତା କରୁଛେ। ତେଲ୍ ଟିକେ ଗରମ୍ ହେବା ଆଉ ଫୁଟଣ ଦେବ ନା, ଆକ୍ଚୁଆଲି ତାର୍ ଟେଷ୍ଟ ବି ଲାଗୁଛେ ଆଉ ଭଲ୍ ଲାଗୁଛେ। ଖର୍ ହେବାର୍ କଥା ଟିକେ କର୍, ଆଉ ତାହା ବୋଲି ପୁଡ଼େଇ ନାଇଁ ଦେବେ, ଖର୍ ବୋଲି ଟିକେ ଆଇବାର୍ କଥା। ତାପରେ ହେଥି ସବଜି ମସଲା, ଯେନ୍ଟା ଥିବା ଆପଣଙ୍କର ପାଖେ ଦେଇଦେବେ, ଆଉ ପାଣି ଟିକେ ଦେଇଦେବେ ସେଥିରେ ଏକା। ଆଉ ସେଇଟାକେ ପରଝିଦେମା, ପୁରା ସିମ୍ପଲ୍ ଏ, ବେଶୀ ତାମ୍ ଝାମ୍ ନାଇଁନ। ଆଉ ଚାହିଁଲେ ହେଥିରେ ରସୁଣ ବଟା ଦେଇକରି ଯେନ୍ଟା ବି କରିପାରବେ। ଏଇଟା ମଙ୍ଗଳବାର ଦିନଟା ବିନା ପିଆଜ ରସୁଣର, ହେଥିର୍ ଲାଗି ବିନା ପିଆଜ ରସୁଣ ଅନୁସାରେ କରାହେଇଛେ। ଦେଖୁନ୍, ଶାଗକେ ହେଥିରେ ରୁକା ହେଇଥିଲା କିନି, ଆଉ ତାପରେ ଦାଲିକେ ଦେଇ ଦେଇକିନା ଦାଲିକେ ଟିକେ ଫୁଟେଇଦେମା। ଶାଗଟା 2 ମିନିଟ୍ ଫୁଟିଗଲେ ସିଝିଯିବା। ଏନ୍ତା କରି ବି ଦାଲି, ବୋଲେ ପାଲଙ୍ଗ ଶାଗ ଭିଟାମିନ୍ ବି ଏ, କ୍ୟାଲସିୟମ୍ ଏ, ଦାଲି ସାଙ୍ଗେ ମିଶଲେ ଆଉ ଟିକେ ଭଲ୍ ଲାଗ୍ବା। ଆଉ ତାପରେ ହାଲକା ଜିରା ଗୁଣ୍ଡ ଆପଣ ପାଖେ ରଖିଥିବେ ବୋଲେ ହାଲକା ଜିରା ଗୁଣ୍ଡ ଟିକେ ଫୁଟେଇଦେବେ, ଭଲ୍ ଲାଗୁଥିଲା ହେଦିନ ଦାଲିଟା, ମୁଇଁ ବି ଖାଇଲି। ଆଉ ତାର୍ ପରେ ଗାଈ ଘିଅ ଟିକେ ପଛେକା ପକେଇଦେବେ କଞ୍ଚାଟାକେ, ନାଇଁ ପରଝିକିନା ବି ପକାଲେ ଚଲବା ସେଟା, ସେ ଗରମ ଦାଲିଥି ପକେଇଦେବେ, ହେଥିର୍ ଫ୍ଲେଭରଟା ଗୁଟେ ଅଲଗା ଆଏସି। ଆଉ ଦାଲିକେ ତାପରେ ବନ୍ଦ କରିକିନା ଯେନ୍ଥିରେ ରଖବାର୍ କଥା ରଖବେ, ଟିକେ ଫୁଟବାର୍ ଲାଗି 2 ମିନିଟ୍ ଦେବେ, ଯେତେ ପାଣି ଦରକାର ପାଣିଆ କରବେ ଆଉ ତାପରେ 2 ମିନିଟ୍ ଫୁଟବାର୍ ଲାଗି ଦେବେ, ତାପରେ ବନ୍ଦ କରିଦେବେ ଦାଲିଟା। ଦାଲିଟା ହେଇଗଲା। ଏଥିରେ ମଖାନା ବି ଏନ୍ତା କରିକିରି ମଖାନା ବି ଯେନ୍ ଆଏସି ନାଇଁ ଗୁଟେ, ହେଟା ବି ପକେଇ ପାରବେ। ହେବା ବେଲେ ମୁଇଁ କେବେ ହେଟା ବି ରେସିପି ତ ଦାଲିଥି ପକା ହେଇଥିଲା, ମୁଇଁ ରେସିପି ଆପଣଙ୍କୁ ନାଇଁ ଦେଖେଇ, ଲେକିନ୍ ବୋଲେ ଦେଖେଇଥିଲି କାଣା ମୋର୍ ସୋ ନାଇଁ, ଲେକିନ୍ ପକା ହେଇଥିଲା। ଦେଖୁନ୍, ଆମର୍ ଦାଲି ରେଡ଼ି ହେଇଗଲାନ। ଠିକ୍ ଅଛେ, ଆଜି ପାଲଙ୍ଗ ଦାଲିର ରେସିପି କେନ୍ତା ଲାଗଲା କହେବେ। ହ୍ୟାଲୋ ଫ୍ରେଣ୍ଡସ୍, ସନ୍ଧ୍ୟା ହେଇଗଲାନ, ସନ୍ଧ୍ୟା ହେଲାନ। ଏବେ ଆଜି ତ ମଙ୍ଗଳବାର, ମୁଇଁ କହିଲି ରୁଟି ଖାଇବାର୍ ଲାଗି ବଡ଼ା କେଚକେଚ ଲାଗୁଛେ ରେ, ଅଟା ଚକଲି ଟିକେ କର ବୋଇଲି ଯେ ଅଟା, ଓଟ୍ସ ଆଉ ବନ୍ଧାକୋବି ମିଶେଇକି ଚକଲି କରୁଛେ। ଆଉ ଚାଲୁନ୍, ମୁଇଁ ଦେଖେଇ ଦଉଛେ କେନ୍ତା ଚକଲି କରାହଉଛେ ଯେ। ଆଉ ଦେଖଲେ, ଦେଖାଲି ଆପଣମାନଙ୍କୁ ଓଟ୍ସ ଆଉ ଅଟା, ବନ୍ଧାକୋବି, କଞ୍ଚା ମିର୍ଚା, ଧନିଆ ପତ୍ର ସବୁ ଦେଇକିନା କରାହଉଛେ ଚକୁଳି। ଆଉ ବନ୍ଧାକୋବି ତରକାରୀ ବି ରନ୍ଧା ହେଇଛେ, ଯିଏ ରୁଟି ଖାଇବା। ଆଉ ଚକୁଳି ତ ସୋଜ୍ ମୁହେଁ ଖାଇଦେବେ, କି ଗୁଡ଼ ଟିକେ ଧରବେ କି କାଁ ଟିକେ ଧରିକି ଖାଇଦେବେ, ଭଲ୍ ଲାଗ୍ସି। ଆଉ ଆଜ୍ ଦଲିଆ କରାହେଇଥିଲା ଦୁଇପହରେ। ଦଲିଆର ରେସିପି ଦିନେ ମୁଇଁ ଆପଣଙ୍କୁ ସୁଟ୍ କରବି, କର୍ମା ତ ସତେ ଦିନେ ଦଲିଆ ଆମେ କେନ୍ତା କରସୁଁ। ଦଲିଆର ରେସିପି ଆପଣଙ୍କୁ ମୁଇଁ ସୁଟ୍ କରିକି ଦେଖାବି। କାଲି ହେବା କି ପରଦିନ, କାଲି ତ କାଲି ହେବା ବେଲେ ଦେଖମା। କାଲି ଯଦି କରବା ବେଲେ ଦେଖାବି, ନହେଲେ ଅଲଗା ଦିନ, ଶୁକ୍ରବାର ଦିନ ଆଡ଼େ ଦେଖାବି। କେବେ କରବି ଫେର୍ ନେକ୍ସଟ ଯେ ଦେଖାବି କହୁନ୍ ତ, କେବେ କରବି ମୁଇଁ ବି ନାଇଁ ଜାନି। ଆଉ ଏନ୍ତା ସବୁ ଚାଲିଛେ। ଆପଣମାନଙ୍କର କେନ୍ତା, ଆପଣମାନଙ୍କର ଆଡ଼େ ଥଣ୍ଡା କେନ୍ତା ପଡୁଛେ? ଆମର୍ ଆଡ଼େ ଥଣ୍ଡା 2 ଦିନ ହେଲାନ ଟିକେ କମ୍ ଅଛେ। ବହୁତ ଥଣ୍ଡା ଲାଗୁଥିଲା ମଝିରେ, ଏଇଟା ଟିକେ ବାଦଲ ବାଦଲ ନାଇଁ କରିଦେଲା କେଁ, ହେଥିର୍ଲାଗି ଟିକେ ଥଣ୍ଡା କମ୍ ଅଛେ। ମୁଇଁ ନା କେତେଟା କଥା ଆପଣଙ୍କୁ କହେବି, ମୁଇଁ କେନ୍ତା କରି ମୋର୍ ପାର୍ଲର କୋର୍ସ କରିଥିଲି, କିଏ ମତେ, କେନୁ ମୁଇଁ ଜାନଲି, କାଣା ସବୁ ଡିଟେଲ ଦିନେ ମୁଇଁ କେନ ଶିଖିଥିଲି, କେନ୍ ଜାଗାରେ ଶିଖିଥିଲି, କାଣା ମୁଇଁ ସିଓର ଆପଣଙ୍କୁ ପାର୍ଲରର ବିଷୟରେ କହେବି। ମୁଇଁ ପାର୍ଲର କୋର୍ସ ବି କରିଛେଁ, ଆପଣମାନେ ବହୁତ ଜଣ ନାଇଁ ଜାନିଥିବେ ମୁଇଁ କେବେ ନାଇଁ କହି ବୋଲି। ଆଉ ଷ୍ଟାର୍ଟିଂରେ କହିଥିବି, ପଛେ ପଛେ ନାଇଁ କହି। ସିଓର ଆପଣଙ୍କୁ ବତାବି। ମୋର୍ ଷ୍ଟୋରି ମାନେ ବହୁତ ଅଛେ, ଛୋଟିଆ ମୋଟିଆ ଷ୍ଟୋରି ମାନେ ବହୁତଟେ ଅଛେ। ଯଦି ଆପଣମାନେ ଇଣ୍ଟରେଷ୍ଟେଡ୍ ଆନ୍ ବୋଲେ ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରବି, ସିଓର ସେୟାର କରବି। ଆଉ ମତେ ବି ଇଚ୍ଛା ଅଛେ, କାଁ ଯେ ମୁଇଁ ଯଦି କହେବି ବୋଲେ ମୋର୍ ୟୁଟ୍ୟୁବରେ ମୋର୍ ସବୁ ମେମୋରି ରହିଯିବା, ଯେନ୍ତା କି ଗୋଟେ ଗୋଟେ ମେମୋରି ରହିଯାଏସି ହେନ୍ତା, ବୋଲେ ଭଲ୍ ଲାଗ୍ସି ନା, ହେଥିର୍ ଲାଗି। ଆଜି ହେବା ବୋଲେ ମୁଇଁ କାଲି ଦେଖାବି। ଯଦି ହେବା ବୋଲେ ପୁଦିନା ପତର୍, ଧନିଆ ପତର୍ ଆଉ ଲେମ୍ବୁ ଆଉ କଞ୍ଚା ମିର୍ଚାକେ, କମ୍ ହାଲକା କଞ୍ଚା ମିର୍ଚା ଦେବେ, ରାଗ ଯଦି ନାଇଁ ଖାନ୍ ବୋଲେ ବାଟିକିରି ଷ୍ଟକ୍ ରଖିକିନା ବ୍ରେଡ଼ରେ ଯେନ୍ ଆମେ ସ୍ୟାଣ୍ଡୱିଚ୍ ବନଉଛୁଁ ବିନା ସସ୍ ଥି, ହେନ୍ତାଟା ବି ଯଦି କେଭେ କର୍ମି ବୋଲେ ହେଟା ବି ଦେଖାମି। ଭାବୁଛେଁ ଚଟନି ବାଟବା ବୋଲେ ସ୍ୱାତୀକେ କହେମି ସୁଟିଂ କରିଦେଇଥିବା। କେତେବେଲେ ସେ କରି ପକାସି ମୁଇଁ ଜାନି ନାଇଁ ପାରେ ନା, ହେଥିର୍ ଲାଗି ଯେତେବେଲେ ଜାନସି ମୁଇଁ ହେଟାକେ ସୁଟିଂ କରସି। ଆଉ କହିଦଉଛେଁ ମୁଇଁ ସ୍ୱାତୀକେ, ଏ ଚଟନି ବାଟଲେ ସୁଟିଂ କରିବୁ, ଧନିଆ ପତର୍, ପୁଦିନା ପତର୍, ଲେମ୍ବୁ ଆଉ କଞ୍ଚା ମିର୍ଚା ନା। ଆଉ କହିଦେଇଛେଁ, ଯଦି ହେଟା କରବା କେତେବେଲେ ଗ୍ରାଇଣ୍ଡିଂ କଲେ ଆପଣଙ୍କ ସାଙ୍ଗେ ସେୟାର କରମି। ଆପଣମାନେ ଜାନୁଛନ୍, ଇଟା ହେଲା ମୋର୍ ଫ୍ୟାମିଲି, କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରେ। ହେଥିର୍ ଲାଗି ଆମର୍ ଫ୍ୟାମିଲିର ସମସ୍ତେ ଯିଏ ଯେନ୍ଟା ବି କରସୁଁ, ଯେନ୍ଟା ବି କଥା ହେସୁଁ, ସବୁଟା ମୁଇଁ ଆପଣଙ୍କ ସାଙ୍ଗେ ସେୟାର କରସି। ଆଉ ମତେ ଭଲ୍ ଲାଗ୍ସି। ଆଉ ହେଥିର୍ ଲାଗି ସ୍ୱାତୀ ମୁଇଁ ବେଶୀ, କାଁଯେ ପୁନପୁନ ତାର୍ ଗୁଟେ ହିନ୍ଦୀ ଚ୍ୟାନେଲ୍ ଅଛି, ଯେନ୍ଟା କି ଆପଣମାନେ ଜାନିଛନ୍, ମିଷ୍ଟର ଆଣ୍ଡ ମିସେସ୍ ପୁରୋହିତର। ଆଉ ସେମାନେ ସେଟାକେ ପ୍ରାୟ ଦେଖାସନ୍। ସେଥିରେ ମୋର୍ ବ୍ଲଗରେ ବି ସେ ଆଏସି, ନାଇଁ ଆସେ ବୋଲେ ନାଇଁ, ମୁଇଁ ତାର୍ ବ୍ଲଗରେ ଆଏସି। ହେନ୍ତା ଆମର୍ ଦୁଇ ଜଣଙ୍କର ହେନ୍ତା ଚାଲିଥିସି, କିନ୍ତୁ ପ୍ରାୟ ସ୍ୱାତୀ ମୁଇଁ ପ୍ରାୟ ରହିସୁଁ। ସେ ତ ସ୍କୁଲ ଯାଏସି ନା, ତାର୍ ବିଜି, ସବୁ କାମ ତାର୍ ବିଜି ଆଏ। ହେଥିର୍ ଲାଗି ଆମେ ଦୁଇ ଜଣ ବେଶୀକିରି ସବୁଟା ଦେଖାଦୁଖି କରସୁଁ, ଯେନ୍ଟା ହେଲେ କରସୁଁ। ଠିକ୍ ଅଛେ, ଆଜିର୍ ବ୍ଲଗକେ ମୁଇଁ ଇନ ରଖୁଛେଁ। ଯଦି ଆପଣମାନଙ୍କୁ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେ ନାଇଁ। ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରି, ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍। ରହୁଛେଁ, bye, good night. Swati, good night. Good night, bye.